ଆଜ୍ଞା। ଆଜ୍ଞା, ଜୁହାର, ଜୁହାର। କେନ୍ତା ଅଛନ୍ ଆଜ୍ଞା? ଭଲ୍ ଅଛେଁ ଆଜ୍ଞା। ବିଲକୁଲ। ମା ଦୁର୍ଗାଙ୍କର ଆଶୀର୍ବାଦରେ। ଆଜ୍ଞା, ଆଜ୍ଞା। ପରିବାର ବି ଭଲ୍ ଖୁସିରେ ଅଛନ୍। ବିଲକୁଲ। ମୁଇଁ ବି ଭଲରେ ଅଛେଁ ଆର୍ ପ୍ରୋଗ୍ରାମ ପାତି ଟିକେ କରୁଛେଁ। ବହୁତ ବଢିଆ ଆଜ୍ଞା। ଏନ୍ତା ତ ମାଙ୍କର କୃପା ଅଛେ ବୋଲି ସିନା ଆମେ ଅଛୁଁ ଆଜ୍ଞା। ଆମେ ଅଛୁଁ ବୋଲି ଡଣ୍ଡ କଲା ଅଛେ। ହଁ। ଆଉ ବାବାଙ୍କର ଆଶୀର୍ବାଦ ଅଛେ ବୋଲି ସବୁ ଆଡ଼କେ ଅଭିନୟ କରୁଛୁଁ ଆଉ ତାଙ୍କର ପ୍ରଚାର ପ୍ରସାର ବି କରୁଛୁଁ। ହଏ, ହଏ। ପରିଚୟ କେ ଅପେକ୍ଷା କରିଥିବେ ଆପଣଙ୍କର। ମୋର୍ ପରିଚୟ? ଦର୍ଶକ ବନ୍ଧୁ, ଆଜ୍ଞା। ଆଜ୍ଞା, ମୋର୍ ଦର୍ଶକ ବନ୍ଧୁମାନଙ୍କୁ ମୋର୍ ଜୁହାର, କଳାକାର ଭାଇମାନଙ୍କୁ ମୋର୍ ଜୁହାର। ବାକି ମୁଇଁ, ମୋର୍ ଗାଁ ହଉଛେ ବାଦିମାଲ, ଥାନା ହଉଛେ ଲାଠୋର, ଜିଲ୍ଲା ହଉଛେ ବଲାଙ୍ଗୀର। ଆଜ୍ଞା। ମୁଇଁ ଆଗେ ମୁଇଁ ମୋର୍ ଗୁରୁ ପାଖେ ମୁଇଁ ନାଚୁଥିନି, ବାକି 2-3 ବରଷ ହେଲା ମୋର୍ ଗୁରୁକେ ଛାଡ଼ି ଦେଇକରି ମୁଇଁ ଅଲଗା ପାର୍ଟିତେ ଅଭିନୟ କରୁଛେଁ। ସେ ଆଜ୍ଞା, ପାର୍ଟି ନାଁ କାଏଁ? ସେ ପାର୍ଟି ନାଁ ହଉଛେ ମା ଶ୍ରୀ ଶ୍ରୀ କୁଶମଲେଇ ଦଣ୍ଡ ନୃତ୍ୟ। ଆଜ୍ଞା। ସେ ମ୍ୟାନେଜର ହଉଛନ୍ ଘୁଚେପାଲିର। ଆଜ୍ଞା। ସେ ଆଜ୍ଞା ଉପେନ୍ଦ୍ର ସୁନା। ଆଜ୍ଞା। ମତେ ଖୁଜି ଖୁଜି କରି ଏନ୍ତା ଗୁଟେ ଦିନେ ଭେଟ୍ ହେଇଗନୁ ଯେ ସେ ଆଜ୍ଞା ବୋଇଲେ ଯେ ମୋର୍ ପାର୍ଟିତେ ରହିଗଲେ ବହୁତ ଭଲ୍ ହେତା ବୋଲିକରି ଯେନ୍କେ ଖୁସିତେ ସେମାନେ ମତେ ଟାଣି ପକାଲେ। ସେନୁ ମୋର୍ ଗୁରୁକେ ଛାଡ଼ିକେ ମୁଇଁ ତାକର୍ ପାଖେ ଏଇଟା 3 ବରଷ ହେଲା ଅଭିନୟ କରିଛେଁ ଦୁତି ରୋଲ୍ରେ। କେତନି କେତେ ଆଜ୍ଞା ପରିଚୟ କହିଦେଲେ, ପୁରା ଏକଦମ ବୋଲୁ ଶେଷ ତକ୍ ତାମାନେ କେନ୍ତା କେନ୍ତା କାଣା ସବୁ ସବୁ କହିଦେଲେ। ଆର୍ ଗୁଟେ କଥା କହବାର୍ ବାକି ଅଛେ, ନାଁ ଆପଣଙ୍କର ଜଣେଇ ଦିଅନ୍ତୁ ଟିକେ। ମୋର୍ ନାଁ ଆଜ୍ଞା, ମୋର୍ ନାଁ ହଉଛେ କବିରାଜ ବାଘ ଆଜ୍ଞା। ଆଜ୍ଞା, ବହୁତ ବଢିଆ ଆଜ୍ଞା, କେତନି କେତେ ଭଲ୍ ଲାଗଲା ଆଜ୍ଞା। ଦୁତି ଅଭିନୟ କରିଛନ୍ ଆପଣ ଡଣ୍ଡରେ। ହଁ ଆଜ୍ଞା। ଡଣ୍ଡ ଆପଣଙ୍କର ଦେଖୁଛୁ, କେତେ ବଢିଆ ଲାଗୁଛେ। ହଏ, ହଏ। ପହଲା ଭଜନ ଆରମ୍ଭ କରିଦେମା ଆମର କାର୍ଯ୍ୟକ୍ରମକେ। କେତେ ସୁନ୍ଦର ଭଜନ ଶୁନେଇ ଦେନ୍ ଆମର ଦର୍ଶକ ମାନେ। ହେ ତୋର୍ ମୁନ୍ଦିରେ ଆସି ମାଗୋ ଦେଉଲେ ବସି, ମା ବଲି ଧରୁଛେ ତୋର୍ ନାଁ। ମା ଗୋ ମା ସମଲେଇ ମା, ମା ଗୋ, ମା ଗୋ ମା ତାରିଣୀ ମା। ହେ ତୋତେ ମୁଡ଼ିଆ ମାରି ମାଗୋ କରେ ଗୁହାରି, ହେ ତୋତେ ମୁଡ଼ିଆ ମାରି ମାଗୋ କରେ ଗୁହାରି, ମା ବଲି ଧରୁଛେ ତୋର୍ ନାଁ। ମା ଗୋ ମା ସମଲେଇ ମା, ମା ଗୋ ଆଗୋ ମା, ମା ଗୋ ମା ତାରିଣୀ ମା। ତୁଇ ତ ଗୋ ମା ଜଗତ ଜନନୀ ଇଷ୍ଟ ଦେବୀ ମହାମାୟା, ବିପଦ ଆପଦ କାଲେ ମା ହୋଇତା ମା ସାହା। ତୁଇ ତ ଗୋ ମା ଜଗତ ଜନନୀ ଇଷ୍ଟ ଦେବୀ ମହାମାୟା, ବିପଦ ଆପଦ କାଲେ ମା ହୋଇତା ଗୋ ସାହା। ତୋର୍ କରୁଣା ହେଲେ ମାଗୋ ସୁଦୟା କଲେ, ହେ ତୋର୍ କରୁଣା ହେଲେ ମାଗୋ ସୁଦୟା କଲେ, ନେଇ ଯମା ମୁଇଁ ଘଟଗାଁ। ମା ଗୋ ମା ତାରିଣୀ ମା, ମା ଗୋ ଆଗୋ ମା, ମା ଗୋ ମା ତାରିଣୀ ମା। ଆଜ୍ଞା, କେତେ କେତେ ବଢିଆ ଲାଗଲା ଆଜ୍ଞା। ଯେନ୍ ମାଙ୍କର ଯେନ୍ ଭଜନଟେ ଗାଇଲେ, ଆର୍ ମାଙ୍କୁ ଯେନ୍ ଜଣାନ ଗୁଟେ କଲେ, ହଁ, ହଁ। ବାପରେ ବାପ, ମା ତ ନିହାତି ସେ ଡାକ୍ ଶୁନି ପକେଇଥିବେ। ମା ତ ସବୁ ମାର କରୁଣା ଆଜ୍ଞା, ମାର ସେବା ଉପରେ ସବୁବେଲେ ଆମେ ଅଛୁଁ। ବିଲକୁଲ ସତ। ମାକେ ଯଦି ପଛ୍ କରମୁ ବେଲେ ଆମକେ ହେଲେ ମା ପ୍ରଭୁ ସୁଦା କରବେ କେଁ? ସେଥିଲାଗି ମାର ଉପରେ ସବୁବେଲେ ଆମେ ଭଜନ ଆକାରେ ସବୁ ଯେକୌଣସି ଡୁଣୁଆ, ମୁଇଁ ବୋଲି କରି ନି ଆଜ୍ଞା, ଯେ କଳାକାର ଆଜ୍ଞା ମାନେ ଯେତେ ଅଛନ୍ ସବୁ ସେ ମାକେ ଜଣାନ କରେ, ଆମର ସତ୍ ଜ୍ଞାନ ନି ଆସେ। ସତ୍ କଥା। ପରିବାରେ କିଏ କିଏ ଅଛନ୍ ଆଜ୍ଞା? ମା ଅଛନ୍, ବାପା ନାଇନ, ଆର୍ ମୋର୍ ଭାଇ, ଦୁଇ ଭାଇ ଅଛନ୍, ଆର୍ ମୋର୍ ପରିବାର, ମୋର୍ ପାଞ୍ଚଟା ଛୁଆ ପିଲା, ଝିଅ ତିନିଟା, ପୁଅ ଦୁଇଟା। ଆଜ୍ଞା, ପଢ଼ାପଢ଼ି ଛୁଆମାନେ? ଗୋଟେ ଝିଅକେ ବାହା କରିନୁ ଆଜ୍ଞା, ଆର୍ 2 ନମ୍ବର ଝିଅକେ ଚାଲିଛେ ଏଇ ବର୍ଷ ଦେବାର୍ ଲାଗି। ଆରେ ବାବା। ଆରୁ ଗୋଟେ ଝିଅ +2 କରୁଛେ, ଆଜ୍ଞା। ଗୋଟେ ପୁଅ ମେଟ୍ରିକ କରୁଛେ, ଆଜ୍ଞା। ଆର୍ ଗୋଟେ ପୁଅ 6 କ୍ଲାସ୍ ପଢୁଛେ ଆଜ୍ଞା। କେତେ କେତେ ଭଲ ଲାଗୁଛେ ଆଜ୍ଞା, ଆପଣଙ୍କର ପରିବାର ଯେନ୍ ପ୍ରକାର କହୁଛନ୍ ଯେ ସମସ୍ତେ ପଢୁଛନ୍ ଆଉ ବିହା ବି କରିସାରିଲେନ ଗୋଟେ, ଏନ୍ତା ପ୍ରକୃତ ହେବାର କଥା। ବାପା ହିସାବେ ବହୁତ ବଢିଆ କର୍ତ୍ତବ୍ୟ କରୁଛନ୍ ଆପଣ ଆଜ୍ଞା। ଆଜ୍ଞା। ବହୁତେ କଳା ଅଛେ ଆମର ପଶ୍ଚିମ ଓଡ଼ିଶାରେ। ହଁ। ଆଉ ସବୁ କଳା ସବୁ ତାକର ତାକର ଜାଗାରେ ମହାନ ପୁରା। ଡଣ୍ଡ କଳା କେନ୍ତା କରି ପସନ୍ଦ କଲେ? ଆଜ୍ଞା, ମୁଇଁ ଯେତେ ଟାଇମ୍କେ ପାଠ ପଢୁଥିନି ଖପରାଖୋଲେ, ଯେତେ ଟାଇମ୍କେ ମେଟ୍ରିକ କ୍ଲାସ୍ ତକ୍, 10 କ୍ଲାସ୍ ଟାଇମ୍କେ ମତେ ଟିକେ ବହୁତ ଆଗ୍ରହ ଲାଗଲା ଡଣ୍ଡ ଟିକେ ଦେଖିଗନି। ଆଜ୍ଞା। ଡଣ୍ଡ ଦେଖଲାକେ ମୋର୍ ମନ୍ ଟିକେ ସେ ଜାଗାରେ ଆର୍ ମୋର୍ ମନ୍ ନାଇଁ ବହିଲାନ, ପଢାକେ ଧ୍ୟାନ ଦେବାର୍ ଲାଗି ମତେ ଇଚ୍ଛା ନାଇଁ ଲାଗଲା। ଆଜ୍ଞା। କେନ୍ତା କଲେ ମୁଇଁ ଡଣ୍ଡ ଶିଖ୍ମି ବଏନି। ଆଜ୍ଞା। ସେଟା ମୋର୍ ନିଜର୍ ମୋର୍ ଭେନିଟେ ଡଣ୍ଡ ନାଚୁଥିଲେ, ଆଜ୍ଞା। ସେମନ୍କେ ମୁଇଁ ବଏନି, ମୁଇଁ ଟିକେ ଡଣ୍ଡ ଶିଖବାର୍ ଲାଗି ବହୁତ ଇଚ୍ଛା ଲାଗୁଛେ, ମୁଇଁ ତୁମର୍ ସାଙ୍ଗେ ଯିମି ବଏନି। ଆଜ୍ଞା। ଯେ ମୋର୍ ଇସନ୍ ତ ଗୀତ ପତ୍ର ତୋତେ ଦେବାର୍ ନି ରେ ବାବୁ, ଆର୍ ତୁଇ ଯିବୁ ଯେ କାଏଁ ରୋଲ୍ କରବୁ, ପଛ୍ ପଛ୍ ବୁଲିକରି ଆସ୍ବୁ କେଁ ବଏଲା। ଯେ ମୁଇଁ ସାଙ୍ଗେ ବୁଲିକରି ଫିର୍ ଆସ୍ମି ଆରୁ ତୁମର୍ ସାଙ୍ଗେ ଯିବାଟା ମୋର୍ ପକ୍କା ହେ ବଏନି। ହଁ, ଆଜ୍ଞା। ଯେତେ ଟାଇମ୍କେ ଗନି ଆଜ୍ଞା, ସେନୁ ଗଲାକେ ସେ ଯେନ୍ ପାର୍ଟି ଯେ ଯାଇଥିଲେ, ସେମାନେ ଫିର୍ ବୋଇଲେ ଦୁତି ପିଲା ଅଭାବ ଅଛେ, ନାଇଁ ଜାନଲେ ବି ଦୁତି ରୋଲ୍ କରାବା ବଏଲା। ଓପନିଂ ହେନୁ ଦୁତି ରୋଲ୍‌ରେ ଆଜ୍ଞା ରହିଗନି, ଆରୁ ଦୁତି ରୋଲ୍ ସେନୁ ମୂଲରୁ ଆରମ୍ଭ କଲେ ଦୁତିରେ। ହଁ ଆଜ୍ଞା। ଆର୍ ଇହାଦେ ତକ୍ ବି ଦୁତି କରିଦେଲେ। ଦୁତି ଅଛେଁ ତାର୍। ସୁନମା ଗୀତ ପଦେ। ଠିକ୍ ଅଛେ ଆଜ୍ଞା, ମୁଇଁ କୃଷ୍ଣ ପାଖକେ ଯାଇ ଆସି, କୃଷ୍ଣ ଚରିତ୍ର ଆକାରେ ପଦେ ଶୁନେଇ ଦଉଛେଁ। ନିହାତି। ପିଲା କିଏ ସେ କେ ଦେଲା ଏନ୍ତା ଚଲନ ଗୋ ମନମୋହନ। ଏ ପିଲା ରାଧା ରାଧା ବୋଲି ମୋରି ଜୀବନ ଗୋ ମନମୋହନ। ଏ ପିଲା କିଏ ସେ କେ ଦେଲା ଏନ୍ତା ଚଲନ ଗୋ ମନମୋହନ। ଏ ପିଲା ରାଧା ରାଧା ବୋଲି ମୋରି ଜୀବନ ଗୋ ମନମୋହନ। ବୁଝାଇ କହୁଛେ ମାନି ଯ ସୁନା, ଜାନି ଜାନି କେନ୍ତା ହେ ସଜନା। ବୁଝାଇ କହୁଛେ ମାନି ଯ ସୁନା, ଜାନି ଜାନି କେନ୍ତା ହେ ସଜନା। ଏ ପିଲା ଲୋକ ହସା କଥା ଲାଜ ଲୁଜୁନା ଗୋ ମନମୋହନ। ଏ ପିଲା କିଏ ସେ କେ ଦେଲା ଏନ୍ତା ଚଲନ ଗୋ ମନମୋହନ। ସୀତାକୁ ହରିଣ ରାବଣ ଯେ ମଲା ଗୋ ପିଲା, ତାରାକେ ହରିଣ କିଷ୍କିନ୍ଧ୍ୟା ବାଲି ନାଶ ହୋଇଲା ହୋ। ତାରାକେ ହରିଣ କିଷ୍କିନ୍ଧ୍ୟା ବାଲି ନାଶ ହୋଇଲା। ଜାଣି ଜାଣି କେନ୍ତା ହେ ସଜନା, ବୁଝାଇ କହୁଛେ ମାନି ଯ ସୁନା। ଏ ପିଲା ଇଟା ଲୋକ ହସା କଥା ଲାଜ ଲୁଜୁନା ଗୋ ମନମୋହନ। ଏ ପିଲା କିଏ ସେ କେ ଦେଲା ଏନ୍ତା ଚଲନ ଗୋ ମନମୋହନ। ଭଲ ଲାଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ଚମକି ଗଲା ପୁରା। ଆଜ୍ଞା। ଯେନ୍ ପ୍ରକାର କୋଶଲି ଢାଞ୍ଚାରେ ଆପଣ ଗୀତ ପଦେ ଗାଇଲେ, ହଁ ଆଜ୍ଞା। ମନମୋହନ ଗୀତ। ହଁ। ବହୁତ ବଢ଼ିଆ ଲାଗୁଛେ, ଲାଗୁଛେ ଯେ ଆପଣ ନିହାତି ସେ କାର୍ଯ୍ୟକ୍ରମରେ ପୁରା ଲୋକକେ ପୁରା ନାଚେଇ ଦଉଥିବେ ପୁରା, ଏନ୍ତା ଲାଗୁଛେ। ଆଜ୍ଞା, ଆଜ୍ଞା। କେତେ ଭଲ ଲାଗୁଛେ। ଆଜ୍ଞା, ଆଶୀର୍ବାଦ ପ୍ରଭୁଙ୍କ କଳା ଟିକେ ଦେଇଛନ୍ ବୋଲିକରି ଏତେ ବିଖ୍ୟାତ କରସୁଁ। ଆଜ୍ଞା, ଆଜ୍ଞା। ଆପଣଙ୍କର ଭେନେଇ ଆପଣଙ୍କୁ ଗୀତ ପତ୍ର ଦେଲେ, ମାନେ ଅର୍ଥାତ୍ ଗୁରୁ କି ଆର୍ କେନ୍ କେନ୍ ଗୁରୁ କରିଛନ୍? ନାଇଁ ଆଜ୍ଞା, ମୋର୍ ଶ୍ରେଷ୍ଠ ଗୁରୁ ହଉଛେ ଯେ ମୋର୍ ଭେନେଇ ଦିନେଶ କୁମାର। ଆଜ୍ଞା। ଆଗେ ମଲ୍ଲିକପୁରରେ ରହୁଥିଲେ, ଏବେ ବାଦିମାରେ ରହୁଛନ୍। ଆଜ୍ଞା। ଏଛନ୍ ବାଦିମାଲ ଗ୍ରାମ ହେଇଗଲା, ଥାନା ଲାଠୋର ହେଇଗଲା, ଜିଲ୍ଲା ବଲାଙ୍ଗୀର ହେଇଗଲା। ତାରପରେ ସେମାନେ ଫେର୍ ଗୀତ ପତ୍ର ଦେଲେ, ଲାଷ୍ଟ ଟାଇମ୍ କେ ଯେନ୍ ପାର୍ଟିକେ ଗଲି, ସେ ଜାଗା ଥି ଫେର୍ ଯେନ୍ ଗୁରୁ ଡନ୍ ଉଠେଇଥିଲେ, ସେ ଆଜ୍ଞା ଫେର୍ ରାଜକିଶୋର ଆଜ୍ଞା, ମୁରିବାହାଲ ତାର ଘର, ସେ ଆଜ୍ଞା ଫେର୍ କେତେ ଗୀତ ପତ୍ର ଦେଲେ। ତାରପରେ ଫେର୍ ଜଣେ ରାଧା ଥିଲେ, ମାଲିବାହାଲର ଟୁନୁ ରାଧା, ସେ ଆଜ୍ଞା ଫେର୍ କେତେ ଗୀତ ପତ୍ର ଦେଲେ। ଲାଷ୍ଟ ଟାଇମ୍ କେ ଟିକେ ଟିକେ ଆଜ୍ଞା ତା ପଦେ ଦୁଇ ପଦ ମନ୍ତା ରାସ୍ତାକେ ମୁଇଁ ଯାଇଥିଲି। ଲାଷ୍ଟ ଟାଇମ୍ ଯେତେବେଲେ ଘୁଚି ଆସିଲେ ମୋର୍ ଭେନେଇ ବୋଇଲେ, ମୁଇଁ ତ ଏତେ ଚରିତ୍ର ଜହ ନାଇଁ ଜାନେ, ସମ୍ବଲପୁରୀ ଆକାରେ ମୁଇଁ ତୋତେ ଦେଇଛେଁ, ତୁଇ ଚାଲ୍ ଭଲ୍ ଗୁରୁ ଗୁଟେ ନିକେ ନେମି, ଆର୍ ସେ ପାଖେ ସାକ୍ଷାତ କରମି ବୋଇଲେ, ସେନୁ ଯାଇକି ଯେତେ ବି ନେଲେ ଆଜ୍ଞା, ମୁଁ ଏଟା ରାମୁର ପାର୍ଟିର ଆଜ୍ଞା, ମୁରଲୀ ବୋଲିକରି, ମୁରଲୀ ଗୁଲ୍ଲା ବୋଲି ସେ ଆଜ୍ଞା, ସେ ମତେ ଗୀତ ପତ୍ର ଦେଇକରି ତାକର୍ ପାର୍ଟିରେ 20 ବରଷ ତକ୍ ମତେ ରଖିଥିଲେ। ଆଜ୍ଞା। ଆର୍ ସେ ପାର୍ଟିରେ ମୁଇଁ ଦ୍ୱିତୀୟ ଅଭିନୟ କରୁଥିନି, ହେଲେ ସେ ଗୁରୁ ନାଇନ, ସ୍ୱର୍ଗବାସୀ ହେଇଗଲେ। ବାକି ତାକର୍ କଳା ଟିକେ ଦେଇଛନ୍, ମୁଇଁ ଇନ ବିଖ୍ୟାତ କରିକରି ବୁଲୁଛେ। ସତ କଥା, ସତ କଥା। ସେ ତାମାନେ ପ୍ରକୃତ ଜଣ ରହସ୍ୟ ସେ ବତେଇଥିଲେ। ହଁ, ହଁ, ଆଜ୍ଞା। ଚରିତ୍ର ମାନେ ସେ ଦେଇଥିଲେ। ସେ ଦେଇଥିଲେ ଆର୍ ସବୁ ରାସ୍ତା ମତେ ରଖିଥିଲେ। ମହାନ ଗୁରୁଟେ, ବହୁତ ବଢ଼ିଆ ଲାଗୁଛେ ଆଜ୍ଞା। ତ ଆଜ୍ଞା, ଦୁତି ମୂଲରୁ ଆପଣ ଦୁତି ଆରମ୍ଭ କରିଛନ୍, ଏବ୍ ତକ୍ ବି ଦୁତି ଅଭିନୟ କରୁଛନ୍। ହଁ ଆଜ୍ଞା। ତ କେତେଟା ଦୁତି କାଣା ତ ଏସବୁ ନାଇଁ, ମାନେ ଚର୍ଚ୍ଚା ନାଇଁ କରୁ। ହଁ, ହଁ। ବହୁତେ ଦୁତି କଳାକାର ଚର୍ଚ୍ଚା କଲୁନ। ହଁ, ହଁ। ଆପଣ ଦୁତି ଜନ୍ମ ବିଷୟରେ ଟିକେ ଦର୍ଶାଇ ଦେଲା ଆମର ଦର୍ଶକ ବନ୍ଧୁ ଗୀତ ମାଧ୍ୟମରେ। ଆଜ୍ଞା, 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 ଆଜ୍ଞା। ଦୁତି କା ବଇଲେ ଆହ ରାଘବ, ମୋହର ଜନମ ବାବୁ ଗୋ, ସୁନା ଗୋ କର୍ଣ୍ଣେ ଶୁଣିବ, ହିଙ୍ଗୁଳା ବୋଲି ବାବୁ ଗୋ ଏକ ନଗର, ଆଗୋ ସୁରେଶ ନଗର ଗୋ ଜନମ ମୋର, ଗାନ୍ଧାର ଦେବୀ ମୋର ମାତାଙ୍କ ନାମ, ଜ୍ୟେଷ୍ଠ ଭାଇ ସନାତନ ନାରାୟଣ ଗୋ, ଗୌଡ଼ କୁଲେ ଜନମ, ଗୌଡ଼ କୁଲେ ଜନମ ଗୋ ମୋହନ, ବୁଝ ଦେଇ କରି ମନ। ଆଗ ବୈଶାଖ ମାସ ବାବୁ ଗୋ ଅଷ୍ଟମୀ ଦିନ, ଜ୍ୟେଷ୍ଠା ନକ୍ଷତ୍ର ବାବୁ ଗୋ ଅଟେ ପ୍ରମାଣ, ସୁଦେଇ ସଖୀ ମୋର ନାଭି କାଟିଲେ, କେତକୀ ପୁଷ୍ପରେ ବାବୁ ଗୋ ମତେ ରଖିଲେ, ଆଗ ଦୁଇ ଘଡ଼ି ବେଲା ଜାଣ, ରବିବାରେ ମୋର ଜନ୍ମ ଶ୍ୟାମ ଘନ ଗୋ, ମୋର ଶିରେ ଥିଲା ଚକ୍ର ଚିହ୍ନ, ଶିରେ ଥିଲା ଚକ୍ର ଚିହ୍ନ ଗୋ ମୋହନ, ଶିରେ ଥିଲା ଚକ୍ର ଚିହ୍ନ। ଆଗ ନାରଦ ଆସି ଗୋ କର୍ଣ୍ଣ ମନ୍ତ୍ର ଦେଲେ, ନାରଦ ଆସି ଗୋ ବାବୁ କର୍ଣ୍ଣ ମନ୍ତ୍ର ଦେଲେ, ବୃହସ୍ପତି ମୋର ନାମ ରଖିଲେ, ସପ୍ତ ଋଷି ଆସି ଅନୁକରଣ କରି, ଅନୁରାଧା ବୋଲି ବାବୁ ଗୋ ମୋର ନାମ ଉଚ୍ଚାରି, ବିଷ୍ଣୁଙ୍କର ସେବାକାରୀ ଦୀନବନ୍ଧୁ, ମୁଇଁ ତ କୃଷ୍ଣଙ୍କର ସେବାକାରୀ। ଆଗୋ ଜ୍ୟେଷ୍ଠ ଭାଇ ମୋର ହାତକୁ ଧରି, ମତେ ବିଦ୍ୟା ଶିକ୍ଷା ଦେଲେ କୈତବ ହରି। ଆଗୋ 12 ବରଷ ମୁଇଁ ଗୋ ପାଠ ପଢ଼ିଲି, 12 ବରଷ ମୁଇଁ ପାଠ ପଢ଼ିଲି, 1600 ଗୋପୀଙ୍କୁ ମୁଁ ଭେଟିଲି। ହେ ରାଧା ସଙ୍ଗେ ମଗ୍ନ ହେଲି ସୁନା ପିଲା ଗୋ, ରାଧା ସଙ୍ଗେ ସଙ୍ଗ ହେଲି ଗୋ। ଆଗୋ ଗୋପପୁରେ ଯେତେ ଯୁବତୀ ଥିଲେ, ମୋର ସମାନେ ବାବୁ ଗୋ କେହି ନ ହେଲେ। ତୁମେ ଦୀନ ବନ୍ଧୁ ମତେ ପିରତି କଲ, ଆଗୋ ତୁମେ ଦୀନ ବନ୍ଧୁ ମତେ ପିରତି କଲ। ମୋହର ପତିକେ ବାବୁ ତୁମେ କପଟ କଲ, ମୋହର ପତିକେ ସୁନା ଗୋ ତୁମେ କପଟ କଲ। ଶାପ ଦେଇ ସ୍ୱାମୀ ଗୋ ଦେହ ଛାଡ଼ିଲେ, ଆଗୋ ବେଶ୍ୟା ସ୍ତ୍ରୀ ବୋଲି ମତେ କହିଲେ। ଆଗୋ କୃଷ୍ଣ ସଙ୍ଗେ ସଙ୍ଗ ହେଲି ଦୀନ ବନ୍ଧୁ, କୃଷ୍ଣ ସଙ୍ଗେ ସଙ୍ଗ ହେଲି, ଶଙ୍କା ସିନ୍ଦୁର ପିନ୍ଧିଲି ଗୋ। ଚମତ୍କାର ଆଜ୍ଞା, ଆଜ୍ଞା, ଚମତ୍କାର ଆଜ୍ଞା। ସତ୍ କଥା, ଆପଣଙ୍କର ଗାଇବା ଶୈଳୀ, ଆଜ୍ଞା, ଆଜ୍ଞା। ଆପଣଙ୍କର ଯେନ୍ ପ୍ରକାର ବୁଝାବା ଶୈଳୀ, ଆଜ୍ଞା। ବଡ଼ା ମଧୁର ଆଜ୍ଞା, ବଡ଼ା ଚମତ୍କାରିତା ଆପଣଙ୍କର ଭିତରେ ଅଛେ। ଆଜ୍ଞା। କାଏଁ ଲାଗି ମା ସରସ୍ୱତୀ ଆପଣଙ୍କୁ ବଡ଼ା ସୁନ୍ଦର ଆଶୀର୍ବାଦ କରିଛନ୍, ହେନ୍ତା ଲାଗୁଛେ। ଆଜ୍ଞା, ଆଜ୍ଞା। ବହୁତ ବଢ଼ିଆ ଲାଗୁଛେ ଆଜ୍ଞା। କେତେ ସୁନ୍ଦର ଦ୍ୱିତୀୟ ଜନ୍ମ ବିଷୟରେ ଆପଣ ବୁଝେଇଦେଲେ। ଆଜ୍ଞା। ଏନ୍ତା କଳାକାର ବହୁତ କମ୍ ମିଲସନ୍ ଆଜ୍ଞା। ଆଜ୍ଞା, କମ୍ କାଣା, ଗୁରୁଦୁର ଅଛନ୍ ଆମର ପଶ୍ଚିମ ଓଡ଼ିଶାରେ, କୋଶଲ ଅଞ୍ଚଳରେ ସବେ ଘରେ ଘରେ କଳାକାର ଅଛନ୍। ଆର୍ ଯେନ୍ କଳାକାର ମାନେ ବି ଅଛନ୍, ବହୁତ ଜବରଦସ୍ତ ଅଛନ୍। ଆଜ୍ଞା, ଆଜ୍ଞା, ଆଜ୍ଞା। ବଢ଼ିଆ ଲାଗୁଛେ ଆଜ୍ଞା। ଆଜ୍ଞା। ଗଲା ନାଇଁ ନଚଉଁ ଆମର ଦର୍ଶକ ମାନକେ ଟିକେ? ନଚମା? ବିଲକୁଲ ନଚମା। କଥା ଆଜ୍ଞା। ଆଜ୍ଞା। ତ ମୁଇଁ ଯେହେତୁ କୃଷ୍ଣ ପାଖଟାରେ ବିଖ୍ୟାତ କରନି, ଆଜ୍ଞା। ମୁଇଁ ରାଧା ନିକେ ଯାଏସି। ଆଜ୍ଞା। ରାଧା ପାଖେ ଯେନ୍ତା କରିବେ ରାଧା ନଟା ପଦେ ମତେ ଦର୍ଶକେ ଜଣାମି। ଆଜ୍ଞା, ଆଜ୍ଞା। ଠିକ୍ ଅଛେ। କାଣା ହଉଛେ, ଆମର୍ ରୁଲ୍ ଆଗରେ ଆଜ୍ଞା, ଆମେ ଜଣେ ରାଧା ନିକେ ଯାଉଛୁ, ଫଟ୍ କରି ଯୁଗଲଟେ କହୁଛୁ, ହଁ, ହଁ, ହଁ। ଆରୁ ସେ ଡାଇରେକ୍ଟ ଚରିତ୍ରକେ ଧରୁଛୁ, ଯୁଗଲ ମନକେ ଧରିକେ ନଉଛୁ, ଆଜ୍ଞା। ବାକି ସେ ଜାଗା ନ ପଦେ ମୁଇଁ ଗାଏମି। ବିଲକୁଲ ବଢ଼ିଆ ଆଜ୍ଞା, କେତେ ବଢ଼ିଆ କଥାଟେ କହେଲେ। ଆରୁ ରାଧା ପାସ୍କେ ଯାଇକି ଗୀତ ଗାଇବେ? ହଁ ଆଜ୍ଞା, ହଁ ଆଜ୍ଞା। ଆରେ ବାପରେ, ଚମତ୍କାର ଆଜ୍ଞା। ଆମର ଦର୍ଶକ ମାନେ ନଚାବେ ନିହାତି। ହଁ ଆଜ୍ଞା, ହଁ। କହେମି ବୋଲୁଥିଲି କଥା ଗୁଟେ ରେ ସଙ୍ଗାତ, ପାବା ଲାଗି ଲାଇ ଲାଗୁଛେ ମତେ। ହେ କହେମି ବୋଲୁଥିଲି କଥା ଗୁଟେ ରେ ସଙ୍ଗାତ, ପାବା ଲାଗି ଲାଇ ଲାଗୁଛେ ମତେ। ଶାଶୁ ନଣନ୍ଦକେ ମତେ ଲାଗୁଛେ ଡର, ଇ ପଡ଼ା ଲୋକ୍ ଜାନଲେ ହେବା ବଡ଼େ ଡେଞ୍ଜର। ସେଥିଲାଗି ରଖିଛେଁ ଗୁପତେ ମକର, କହେମି ବୋଲୁଥିଲି କଥା ଗୁଟେ। କହେବା ଲାଗି ଡର ଲାଗୁଛେ ମତେ ରେ ସଙ୍ଗାତ, କହେମି ବୋଲୁଥିଲି କଥା ଗୁଟେ। ଏ ଶାଶୁ ନଣନ୍ଦକେ ମତେ ଲାଗୁଅଛେ ଡର ରେ ସଙ୍ଗାତ, କହେମି ବୋଲୁଥିଲି କଥା ଗୁଟେ। ଆୟା, ତୁମେ ହେଇଥିଲ କନ୍ୟା ଟୁକେଲ ପିଲା ହେଇଥିଲା ବର, ସେ କଥାକେ ସୁତା କରି ସେ ମୁରଲୀଧର। ଆଉ ତୁମେ ହେଇଥିଲ କନ୍ୟା ଟୁକେଲ ପିଲା ହେଇଥିଲା ବର, ସେ କଥାକେ ସୁତା କରି ସେ ମୁରଲୀଧର। ଭାବି ଭାବି ଦିନ ଗୀତେ ଲେଖିଦେଲା ରେ ମକର, କହେମି ବୋଲୁଥିଲି କଥା ଗୁଟେ। ଇ କହେବା ଲାଗି ଲାଜ ଲାଗୁଛେ ମତେ ରେ ସଙ୍ଗାତ, କହେମି ବୋଲୁଥିଲି କଥା ଗୁଟେ। ଆଜ୍ଞା, ଜବରଦସ୍ତ ଲାଗିଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ପୁରା ଆମର କାର୍ଯ୍ୟକ୍ରମ ଜମକି ଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ବହୁତ ବଢ଼ିଆ ଲାଗଲା। ଦର୍ଶକ ବନ୍ଧୁ ମାନେ, କେନ୍ତା ନାଚଲେ କି ଟିକେ ଟିକେ ନିହାତି ନାଚି ପକେଇଥିବେ। ଆର୍ ଗୁଟେ କଥା, ବଡ଼ଟେ ଅନୁରୋଧ କରୁଛେଁ ଆପଣମାନଙ୍କୁ ଯେ ଏନ୍ତା କାର୍ଯ୍ୟକ୍ରମ ମାନେ ଦେଖବାର୍ ଲାଗି ହେଲେ ଆମର କାର୍ଯ୍ୟକ୍ରମକେ ଅର୍ଥାତ୍ ଆମର ଚ୍ୟାନେଲକେ ସବସ୍କ୍ରାଇବ କରବାଟା ହେ କି ନି ସେ? ଅନୁରୋଧ ରଖୁନ୍ ଆଜ୍ଞା ମାନେ, ଯେନ୍ତା ଦେଖୁଛନ୍ ହେନ୍ତା ସବସ୍କ୍ରାଇବ ବି କରୁନ୍। ନୂଆଟା ଦର୍ଶକ ବନ୍ଧୁ ମାନେ ତ ନିହାତି ସବସ୍କ୍ରାଇବ କରବାର୍ ଲାଗି ଅନୁରୋଧ କରୁଛେଁ। ଆରୁ ଆପଣଙ୍କର ସାଙ୍ଗ ସରସା ବି ବହୁତ ପରିମାଣରେ ସେୟାର କରୁନ୍, ଯେନ୍ତା କି ଆମର ସବୁ କାର୍ଯ୍ୟକ୍ରମ ଏତେ ମିଠା ମିଠା କାର୍ଯ୍ୟକ୍ରମ କରବାର୍ ଲାଗି ଆର୍ ଟିକେ ମନ ଇଚ୍ଛା ଲାଗିଯିବା। ଆର୍ କମେଣ୍ଟରେ ବି ବଡ଼ା ସୁନ୍ଦର ସୁନ୍ଦର କଥା ମାନେ ଲେଖୁନ୍। ତ ଦର୍ଶକ ବନ୍ଧୁ ମାନେ, ଜୁହାର।